ଆଞ୍ଚଲ ଆଉ ବଡି ଦେଖୁନ୍, ଛଅ ଧଡ଼ି ବାଲା ସିଙ୍ଗଲ ସପ୍ତା ଶାଢ଼ୀ, ପ୍ରିମିୟମ କ୍ୱାଲିଟି ଶାଢ଼ୀ, ପୁରା ଦେଖୁନ୍ ସାର୍, ପସନ୍ଦ ଲାଗବା ଏନ୍ତା ଶାଢ଼ୀ। ମାତ୍ର 6700ରେ। 6700ରେ? 6700ରେ। ମୁଇଁ 7200, 7500 କହେବେ କେଁ ବୋଲେ ଦେଖୁନ୍, 6700ରେ ଯଦି ଏନ୍ତା ଶାଢ଼ୀ ଯଦି ମିଲବା ବେଲେ, ବାକି ସବୁ ଶାଢ଼ୀ ମାନେ କମ୍ପେୟାର କରୁନ୍ କେତେ ଶସ୍ତାରେ ମିଲୁଥିବା, ସେଥିଲାଗି ନମ୍ବର ସେଲନ୍ ତାକୁ ଭିଡିଓ ବନାତେ ଲାଗୁଛୁ। ଲେକିନ୍ କମ୍ପ୍ଲେନ୍ ନାଇଁ, ଆପଣମାନେ ଦେଖୁନ୍, ତାଙ୍କର ଦୁକାନରୁ ନେଇ ପାରବେ, କେତେ ବଢ଼ିଆ ବଢ଼ିଆ ଶାଢ଼ୀ, କେତେ କମ୍ କମ୍। ଏଟା ଆଞ୍ଚଲ ଆଉ ବଡି ଦେଖୁନ୍, ଲାଇଟ୍ କଲର ଅଛେ, ଏଟା ବି ପେପର ବର୍ଡର ଥାନ୍ତି, ବ୍ଲାଉଜ ପିସ୍ ଆସବା ଏଟାର ଦାମ? ଏଟା 2500ରେ ଆସବା। 2500। ବ୍ଲାଉଜ ପିସ୍ ଆସବା କି ନା? ଆସବା, ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ଥାଇକରି ଦେଖୁନ୍ 2500, ସେଥିଲାଗି ମତେ ପଚରାବାର ପଡ଼ଲା। ଦେଖୁନ୍, ଏତ୍କି କମ୍ ଦାମ। ତାଙ୍କର ଯେନ୍ ଆପଣମାନେ ଷ୍ଟାର ସପ୍ତା ପହଲା ଦେଖିଥିଲେ, ତାଙ୍କର ନୁ ଏଟା ଆସିଗଲାନ ଫେର୍ ଦେଖୁନ୍ କଲେକ୍ସନ, ସିଙ୍ଗଲ ଷ୍ଟାର ସପ୍ତା। ଯେନ୍ତି ପାଇବେ ଆଞ୍ଚଲରେ ବି ଷ୍ଟାର ସପ୍ତା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ତା। ଇଟା ହେଲା ନମ୍ବର 1 କ୍ୱାଲିଟିର ଷ୍ଟାର ସପ୍ତା, ଯେନ କି ତାର original quality, pure quality, fine କ୍ୱାଲିଟିର ମିଲି ଯାସି। ଆଉ କେତେ ବଢ଼ିଆ ସାଇନିଂ ଆଉଛେ, କେତେ ବଢ଼ିଆ 3D ଡିଜାଇନରେ ଅଛେ ଦେଖୁନ୍। ଆଉ କେନ୍ତା ବାନ୍ଧ କାମିଜି, ତାର ଦାମ? ଏଟା ପଡ଼ବା 3700। 3700 ଟଙ୍କା। ଦେଖୁନ୍, କେତେ ବଡ଼ ଶାଢ଼ୀ 3700 ଟଙ୍କାରେ, କିଛି ନା ହେଲେ 4500, 5000 ବୋଲବେ ଯେ ଦେଖବା। ହେଲେ 3700, 3D ଡିଜାଇନରେ ଅଛେ, 3D ପ୍ୟାଟର୍ନରେ। ଏଟା ଧଡ଼ି ବି ଦେଖୁନ୍, ଟିକେ ଅଲଗା ଲାଗୁଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ଏଟା ବଡି, ଏଟା ପାଟ ଧଡ଼ିରେ ଅଛେ, ଆଉ କେତେ ବଢ଼ିଆ ଇନୁ ଯେନ୍ ଡିଜାଇନଟା ଅଛେ, ସେଥିର୍ ଲାଗି ଆଉ ବଢ଼ିଆ ଦିଶୁଛେ, ସୁନ୍ଦର ଦିଶୁଛେ କଲେକ୍ସନ। ଏଟା ଦାମ? 5.5। 5500 ଟଙ୍କାରେ ଦେଖୁନ୍, ଯେନ୍ ମାନେ ବି ପୁରା ଅଫିସିଆଲ ପ୍ୟାଟର୍ନ ଟାଇପ୍। ଅଫିସିଆଲ ପ୍ୟାଟର୍ନ ହିଁ ଜଣା ପଡ଼ି ଯାଉଛେ, ଅଲଗା ହିଁ। ବର୍ଡର ଷ୍ଟାର୍ଟ ହେଲା ଦେଖୁନ୍, ଚଉଡ଼ା ବର୍ଡର ଇହାନି ଯାହା ଆସଲେ ବି ପୂର୍ବା ହେତ୍କି ଡିମାଣ୍ଡ ଅଛେ ଚଉଡ଼ା ବର୍ଡର। ଏଟା ଦେଖୁନ୍ ଆଞ୍ଚଲ। ଏଥି ବି ବ୍ଲାଉଜ ପିସ୍। ଆଉ ଏତାର ବଡି, ଏଥି ବି ବ୍ଲାଉଜ ପିସ୍ ଆସବା। ଦେଖୁନ୍ ଏଟା, ଏଟା ତାର ଆଞ୍ଚଲଟା ଦେଖୁନ୍। ଆଉ ତାର ବଡି ଦେଖୁନ୍, ବହୁତ ବଢ଼ିଆ। ଏଟା ବି 2600, ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ ଦେଖୁନ୍ 2600 ଟଙ୍କା। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲର ଅପସନ ବି ଆଭେଲେବଲ ଅଛେ, ଗୁଟେ ନାଇଁ, ଦୁଇ ତିନିଟା କଲର ଅପସନ ଆଭେଲେବଲ ଅଛେ। ଆପଣଙ୍କୁ ଯେ ଦେଖୁନ୍ ନା, ଭିତରେ ଯେନ୍ କାମ ହେଇଛେ, ଆଉ ସୁନ୍ଦର ଦିଶୁଛେ। ସବୁ ନୂଆ ନୂଆ ଫ୍ରେଶ କଲେକ୍ସନ ଆସିଯାଇଛେ, ଆଉ ରେଟ୍ ମାନେ ବହୁତ ଶସ୍ତା ପଡୁଛେ। ଆପଣମାନେ ଭିଜିଟ କରୁନ୍ ତାଙ୍କର ଦୁକାନକେ, କଲେକ୍ସନ ମାନେ ନେଇକରି ଯିବେ, ଆପଣଙ୍କୁ ପୁରା ପୋଷାବା, ଏତ୍କି ଶସ୍ତା ରେଟ୍ ଆପଣମାନେ ନେଇକରି ଯିବେ। ଯାହାନି ବେଷ୍ଟ ଏବେ ସମ୍ବଲପୁର ଶାଢ଼ୀ ଘିନବାର ଲାଗି ଦେଖିଲା। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଉ ଆଜି ବି ଫେର୍ ପହଞ୍ଚିଲିନ ଲକ୍ଷ୍ମୀ ମେହେର ନାନୀ ଘର ଦୁକାନକେ। ଗଲା ହପ୍ତା ତାଙ୍କର ଭିଡିଓ ନା ଆସିଥିଲା, ବହୁତ ଲୋକ ପଚରଉ ବି ଥିଲେ ତାଙ୍କର ଭିଡିଓ କେନ୍ତା ନା ଆସି ବୋଲି। ହେଲେ ସେମାନେ ଟ୍ରାଭେଲରେ ଥିଲେ, ସେଥିଲାଗି ବୋଲି ଭିଡିଓ ନା ଆସି। ଆଉ ଇ ହପ୍ତା ଫେର୍ ଆସିଗଲା ନା, କଣ୍ଟିନ୍ୟୁ ଯେନ୍ତା ଆସୁଥିଲା ହେନ୍ତା ଆସବା। ଆଉ ଆଜିକା ବି ଇହାନେ ବହୁତ ହି ବଢ଼ିଆ ବଢ଼ିଆ କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ମାନେ ଆସିଯାଇଛେ। ରେଟ୍ ମାନେ ତ ଜାଣୁଥିବେ କେତେ ଶସ୍ତା ମାନେ ମିଲସି ଆମର ରେମୁଣ୍ଡା ଗାଁନ। ତାଙ୍କନୁ ନମ୍ବର 1 କ୍ୱାଲିଟି ସମ୍ବଲପୁରୀ ଶାଢ଼ୀ, ଯେନ୍ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ମିଲସି, ଆପଣମାନେ କାହିଁ ଖୋଜବେ ବେଲେ ଏଇ ରେଟ୍ରେ ନା ପାନ୍। ତ କେନ୍ତା ଶାଢ଼ୀ ଅଛେ, କେତେ ପ୍ରାଇସ୍ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ଇନଫରମେଟିଭ ବ୍ଲଗ୍ଟେ ହେବା। ତ ଚାଲୁନ୍, ଭିଡିଓକେ ବିନା କାଟି ଷ୍ଟାର୍ଟ କରମା ଆଉ ଦେଖମା। ଭିଡିଓ ଆରମ୍ଭ କରବାର ଆଗରୁ ଆଉ ଗୁଟେ ଜିନିଷ ବି ବତେଇ ଦଉଛେ, ଯେନ୍ ମାନେ ଆସୁଛନ୍ ବାହାରୁ, ତାଙ୍କୁ ଘର ଦେଖବାର୍ ଲାଗି ଅସୁବିଧା ହଉଛେ, ଯଦି ବି ଫୋନ୍ କରିକି ନାଇଁ ପାରନ୍, ଆପଣ ଯଦି ଆସବାର୍ ଲାଗି ଚାହୁଁଛନ୍ ବେଲେ ଆପଣଙ୍କୁ ଯେନ୍ କୁମ୍ଭାରପଡ଼ା ଯୁବଜ୍ୟୋତି ଯେନ୍ କ୍ଲବ୍ ଅଛେ ଗଣେଶ ମଣ୍ଡପଟା, ସେ ମଣ୍ଡପନୁ ଆପଣ କେନ୍ତେ ଆସିପାରବେ, ସେ ରାସ୍ତାଟା ଆପଣଙ୍କୁ ଦେଖେଇ ଦଉଛେ। କେଭେ ଦେଖେଇ ଦେ, ଫାର୍ଷ୍ଟ ଟାଇମ୍ ଦେଖିବେ, ତ ଯାଉ ପହଲା ରାସ୍ତାଟା ଦେଖିଦେଉ। ଦେଖୁନ୍, ଇଟା ଆପଣଙ୍କୁ ଲୋକେସନର ଆଇଡ଼ିଆ ଦେଇ ଦିଆ ହଉଛେ। ଇଟା ଦେଖୁନ୍, ଆମର ରେମୁଣ୍ଡା ଯେନ୍ ଯୁବଜ୍ୟୋତି ପାଠାଗାର, କୁମ୍ଭାରପଡ଼ା ଯେନ୍ ଗଣେଶ ପୂଜା ମଣ୍ଡପ, ଆଉ ଇଟା ହେଲା ଦେଖୁନ୍ ବରଗଛ, ଇଟା ହେଲା ବରଗଛ, ଆଉ ଇଟା ହେଲା ଦେଖୁନ୍ ସେ ରାସ୍ତାଟା। ଇନ ଜଷ୍ଟ ଇ ରାସ୍ତା ଡେଗୁନ୍ ସେ ହିଁ ତାଙ୍କର ଦୁକାନ ଅଛେ। ଆପଣମାନେ ଯେନ୍ ମାନେ ଆଉଛନ୍, ଏଇଟା ଦେଖୁନ୍ ଆପଣ ବରଗଡ଼ କି ସମ୍ବଲପୁର ସାଇଡ୍ ନୁ ଆଉଛନ୍ ବେଲେ ଇ ବାଟୁ ଆସବେ, ଆଉ ଭେଡ଼େନ୍ ନୁ ଯେନ୍ ମାନେ ଆସୁଛନ୍, ଭେଡ଼େନ୍ ସାଇଡ୍ ନୁ ଇ ବାଟୁ ଆସବେ। ଆଉ ସେ ହେନୁ ରହେଲା ୟୁକୋ ବ୍ୟାଙ୍କ, ଡାକଘର, ସିଆଡ଼ୁ ଡେଗିକରି ଆସବେ ବେଲେ ଏଇଟା ଦେଖୁନ୍ କ୍ଲବ୍, ଆଉ ଏଇଟା ବରଗଛକେ ନିହା କରିଦେବେ, ବରଗଛ ବାଟୁ ହେଇକରି ଯିବାର ପଡ଼ବା। ଦେଖୁନ୍, ସେଇ ରାସ୍ତାନୁ ଏଇଟା ଆପଣମାନେ ପହଞ୍ଚି ଯିବେ କି ଏମିତି ଆସିଯିବେ। ଆଉ ଇନକେ ଆସଲା ବାଦ ଦେଖୁନ୍, ସିଧା ସିଧା ଜଷ୍ଟ 150 ମିଟର ବି ନା ହୋଇ ରାସ୍ତାରେ ଆସିଯିବେ। ଏଟା ହେଲା ତାକର ଦୁକାନ। ଦେଖୁନ୍, ଜୟ ମା ଲକ୍ଷ୍ମୀ ସମ୍ବଲପୁରୀ ବସ୍ତ୍ରାଳୟ ଲେଖା ହେଇଛେ। ଏଟା ଦେଖୁନ୍, ଏଇଟା ହେଲା ତାକର ଘରଟା। ଆଉ ଇଟା ହିଁ ତାଙ୍କର ଦୁକାନ। ଇନ ଆପଣ ଯଦି ଟ୍ୟାଗ୍ଟା ଦିଆ ହେଇଥିବା, ଏଇଟା ତାଙ୍କର ଦୁକାନଟା। ଇନକେ ଆସବେ, ଯଦି ଟ୍ୟାଗ୍ ଦିଆ ହେଇଥିବା, ଟ୍ୟାଗ୍ ପିଟବେ, ଇନ ଆରାମସେ ତାଙ୍କର ଦୁକାନ ଖୁଲା ହେଇଥିବା, ଆପଣମାନେ ଆସିକି ତାଙ୍କର ଭିତରକେ ଯିମା ଆଉ ଦେଖମା। ଡୋରଟା ଖୁଲଲା ପରେ ତାଙ୍କର ଦୁକାନକେ ଆସବେ କି କିଛି ଏନ୍ତା ପ୍ରକାରରେ ଦେଖବାର୍ ଲାଗି। ଦେଖୁନ୍, ଏ ସବୁ କଲେକ୍ସନ, ଦୁକାନର କଲେକ୍ସନ ଦେଖୁନ୍, ଶାଢ଼ୀ ମାନେ ଦେଖୁନ୍। ଏଇଟା ଆପଣମାନେ ଦୁକାନକେ ଆସବେ ବେଲେ ସବୁ କଲେକ୍ସନ ମାନେ ଦେଖି ପାରବେ। ତ ଯାଉଁ ପଚରାମା ତାଙ୍କୁ। କିଛି ଏନ୍ତା ପ୍ରକାର କଲେକ୍ସନ ରହିସି, ଆପଣମାନେ ଆସିକି ତାଙ୍କର ଦୁକାନ ଦେଖି ପାରବେ। ଦେଖିଲେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ, ସବୁ ଭାଇରାଲ ଡିଜାଇନ ସବୁ ଶାଢ଼ୀ ମାନେ ଲଗେଇଛନ୍। ତ ଯାଉଁ ତାଙ୍କୁ ପଚରାମା। ତ ଦୁଇକୁ ଫେରକା ସ୍ୱାଗତ। ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ମୋର୍ ନାଁ ଲକ୍ଷ୍ମୀ ମେହେର, ଗାଁ ରେମୁଣ୍ଡା। ଆଉ ଆମର୍ ଦୁକାନ ବରଗଡ଼ ଡିଷ୍ଟ୍ରିକ୍ଟ ଏ, ଆମର୍ ଗାଁର ଡିଷ୍ଟ୍ରିକ୍ଟଟା ବରଗଡ଼, ଆଉ ବରଗଡ଼ ସହରନୁ ଆମର୍ ରେମୁଣ୍ଡା ଗାଁ 20ରୁ 22 କିଲୋମିଟର ପଡ଼୍ସି। ଆପଣମାନେ ରେମୁଣ୍ଡାକେ ଆସବାର୍ ଲାଗି ଚାହୁଁଛନ୍ ବେଲେ ଆପଣମାନେ ଭେଡ଼େନ୍ ରାସ୍ତା ଧରବେ, ସହରା ଟିକରା ଛକନୁ ଆପଣମାନେ ଲେଫ୍ଟ ସାଇଡ୍ କଟି କରି ଆପଣ ରେମୁଣ୍ଡା ଗାଁକେ ପହଞ୍ଚି ଯିବେ। ଆର୍ ଯେନ୍ ମାନେ ବି ସମ୍ବଲପୁର ସାଇଡ୍ ନୁ ଆଉଛନ୍, ସମ୍ବଲପୁରନୁ ଆପଣ ମାନେ ଅତାବିରା ପଡ଼ବା, ତାରପରେ ରେଙ୍ଗାଲି କ୍ୟାମ୍ପ, ରେଙ୍ଗାଲି କ୍ୟାମ୍ପନୁ ଆପଣ ଲେଫ୍ଟ ସାଇଡ୍ କଟି କରି ଆପଣ କେନାଲ ରାସ୍ତାରେ ଆପଣମାନେ ରେମୁଣ୍ଡା ଗାଁକେ ଆରାମସେ ପହଞ୍ଚି ଯିବେ। ଆର୍ ଯେନ୍ ରାସ୍ତାଟା ମୁଇଁ ଦେଖେଇଛେଁ, ହେନ୍କେ ଆପଣମାନେ ପହଞ୍ଚିଯିବେ ୟୁକୋ ବ୍ୟାଙ୍କ ପାଖେ, ଯେନ୍ ଇ ଆମର୍ ଯେନ୍ ଗଣେଶ ମଣ୍ଡପ ଯେନ୍ ଅଛେ, ଗଣେଶ ମଣ୍ଡପ ପହଞ୍ଚିଲା ବାଦ କୁମ୍ଭାରପଡ଼ା ଆପଣମାନେ ରାସ୍ତା ତ ଦେଖିଲେ ଆରାମସେ ଆସିପାରବେ। ଆର୍ ଯଦି ବି କେନ୍ସି ପ୍ରକାର ଅସୁବିଧା ହେଲା ରାସ୍ତାଘାଟ ଜାନବାର୍ ଲାଗି, ଆପଣମାନେ ତାଙ୍କର ନମ୍ବର ଯେନ୍ ଦିଆ ହେଇଛେ, ସେ ନମ୍ବରକେ କଲ୍ କରବେ ବେଲେ ଆପଣଙ୍କୁ ପୁରା ଗାଇଡେନ୍ସ ଦେଇ ଦିଆହେବା, କେନ୍ତେ ଆସବେ, କାଣା ଆସବେ, ପୁରା ସପୋର୍ଟ କରାହେବା। କୁମ୍ଭାରପଡ଼ାର ହେ ଯେନ୍ ବରଗଛ ଅଛେ, ଗଣେଶ ପୂଜା, ହେଟା ହିଁ ଲ୍ୟାଣ୍ଡମାର୍କ। ହେଟା ହିଁ ଲ୍ୟାଣ୍ଡମାର୍କ ଏ ତାଙ୍କର ଏଇଟା। ଆଉ ବହୁତ ଲୋକ ଆସବାର୍ ଲାଗି ପୁରା ସୁବିଧା ବି ହଉଛେ, ଆଉ ଯେନ୍ ମାନେ ବି ଆସୁଛନ୍ ପୁରା ସୁବିଧାରେ ଆସିକରି ଆରାମସେ ନେଇ ପାରବେ। ଆର୍ ଯେନ୍ ମାନେ ବି ତାଙ୍କର ଦୁକାନକେ ଆସି ନା ପାରନ୍, ଅନଲାଇନ ମଗାଲେ ବି ପଠାବେ ନା ସବୁ ଶାଢ଼ୀ? ହଁ, ଅନଲାଇନ ବି ଯାଏସି। ଅନଲାଇନଟା ଏଇଟା ପ୍ରୋସେସ ହେ କି ସେମାନେ ପହଲା ଫାର୍ଷ୍ଟ ସ୍କ୍ରିନଶଟ କରବେ, ହଁ। ଆମକୁ ଦେଲା ପରେ ଯଦି ଆମର ପାଖେ ଆଭେଲେବଲ ଥିବା, ସେମାନଙ୍କୁ ଫାର୍ଷ୍ଟ ପେମେଣ୍ଟ କରବାରକେ ପଡ଼ବା। ପେମେଣ୍ଟ ହେଲା ପରେ ଆମେ ଶାଢ଼ୀଟା ପଠେଇ ସ୍ପିଡ ପୋଷ୍ଟ କରିଦେସୁ। ସ୍ପିଡ ପୋଷ୍ଟ ମାଧ୍ୟମରେ ପଠେଇ ଦିଆ। ତ କିଛି ସେନୁ ହେଜିଟେସନ ହେବାର ନାଇନ କି କିଛି ଡରବାର ନାଇନ ଆସବା କି ନା ଆସେ ବୋଲିକିରି। ଆରାମସେ ମଗେଇ। କାହିଁ ଗଲେ ଆମେ ତ ଆପଣମାନଙ୍କୁ କନଫିଡେନ୍ସ ଦଉଛୁ କି 100% ଆପଣଙ୍କର ପାଖକେ ସେଫଲି ଆଉ ସିକ୍ୟୁରଲି ପହଞ୍ଚିବା। ପହଞ୍ଚିବା। ଦେଖୁନ୍, ଏଇଟା ହେଲା, ଦେଖୁନ୍, 2 ବରଷ, 1.5 ବରଷ ହେଲାନ ଆମର ଭିଡ଼ିଓ ବନାତେ ଲାଗୁଛୁ ନା, ଆଜ୍ ତକ ତାଙ୍କର ନାଁରେ ଗୁଟେ ବି କମ୍ପ୍ଲେନ୍ ନା, ଆରାମସେ ଆପଣମାନେ ନିଶ୍ଚିନ୍ତ ହେଇକରି ମଗେଇ ପାରବେ। ତ ଯାଉ ବିନା ଷ୍ଟାର୍ଟ କର୍ମା ଆଉ ଦେଖମା। ତ ପହଲା କେନ୍ କଲେକ୍ସନ ଦେଖମା? ଏବେ ଆମେ ଯେନ୍ଟା ମାନେ ସମସ୍ତଙ୍କର ଲାଗି ଏଫୋର୍ଡେବଲ ହେ, ସେଇଟା ଦେଖମା। ଏ ଦେଖୁନ୍, ଏଇଟା ହେଲା 3000 ଭିତରେ ଯେନ୍ ଶାଢ଼ୀ ମାନେ ଆସି। ଆର୍ ତାର ବଡି ଦେଖୁନ୍। ଦେଖୁନ୍। କେତେ ବଢ଼ିଆ ଲାଗୁଛେ। ଏଟା ଦାମ କାଣା ଆସବା? ଏଟାର ଦାମ ଆସବା ମାତ୍ର 2700ରେ ମିଲିଯିବା। ଏତ୍କି ବଢ଼ିଆ ଶାଢ଼ୀ 2700ରେ? ଦେଖୁନ୍, କେତେ ସୁନ୍ଦର ଦିଶୁଛେ, ଦେଖୁନ୍, ମାତ୍ର 2700 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ଶାଢ଼ୀ। ତାରପରେ ଦେଖୁନ୍ ଇ କଲେକ୍ସନଟେ। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଏଟା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନ। 2600ରେ। ମାତ୍ର? ମାତ୍ର 2600ରେ। 2600 ଟଙ୍କାରେ ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଏଟା ଗୋଟେ ତ ସାଇନିଂ ଅଛି ଶାଢ଼ୀଟା। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ, ପୁରା ନୂଆ ନୂଆ କଲେକ୍ସନ। 2400ରେ ଏଇଟା। 2400 ଟଙ୍କା ଦେଖୁନ୍, କେତେ ବଢ଼ିଆ ଡିଜାଇନ, 2400 ଟଙ୍କା ଦେଖୁନ୍, ଅପଡେଟେଡ କଲେକ୍ସନ, ସବୁ ନୂଆ ନୂଆ କଲେକ୍ସନ। ଆର୍ ରେଟ୍ ମାନେ କମ୍ପେୟାର କରି ଦେଖୁନ୍, ଦେଖି ଦେଖୁନ୍ କେତେ ଶସ୍ତାରେ କେତେ ବଢ଼ିଆ ବଢ଼ିଆ ଶାଢ଼ୀ ମିଲି ଯାଉଛେ। ଏଟା ଦେଖୁନ୍, ଧଡ଼ି ବି ଅଛେ ତାର। ଏଇଟା 2600 ମାତ୍ର। ଏଟା ଦେଖୁନ୍, 2600 ଟଙ୍କା, ଧଡ଼ି ବି ଥାଇକରି। ଏଇଟା ଗୋଟେ ଦେଖୁନ୍, କେତେ ବଢ଼ିଆ ଅଫିସିଆଲ ପ୍ୟାଟର୍ନ ଟାଇପର। ଏଟା ଦେଖୁନ୍ ଆଁଚଲ। ଏଟା ତାର ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ। 2800ରେ ମିଲବା। 2800 ଟଙ୍କା ଦେଖୁନ୍, ଜବରଦସ୍ତ କ୍ୱାଲିଟି ଶାଢ଼ୀ, ଆପଣମାନେ ଏଟା ମଗେଇ ପାରବେ ଦେଖୁନ୍, ଆଉ ଆସିକି ତାଙ୍କ ଦୁକାନରେ ବି ନେଇ ପାରବେ, ଆପଣଙ୍କୁ ଯେନ୍ଟା ସୁବିଧା ସେ କଲେକ୍ସନ ନେଇ ପାରବେ। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଶାଢ଼ୀ। ଏଟା ଦାମ? ଏଟା ମିଲବା, ଏଟା ବି 2800ରେ ମିଲବା। ଏଟା ବି ଦେଖୁନ୍ 2800 ଟଙ୍କାରେ ମିଲିଯିବା। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ କେତେ ବଢ଼ିଆ କଲରରେ ଅଛେ। ସବୁ 2800ରେ ମିଲବା। 2800 ଟଙ୍କାରେ ମିଲିଯିବା। ଏଟା ଦେଖୁନ୍, ଏଟା ହେଲା ଆଁଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ। 2600ରେ ମିଲବା ଏଟା। 2600 ଟଙ୍କା ଦେଖୁନ୍, ଲାଇଟ୍ କଲର ଅଛେ, ଗ୍ରୀନ କଲର ଧଡ଼ି ଆଁଚଲ, ତାରପରେ ଦେଖୁନ୍ ମେହେନ୍ଦି କଲରର ଶାଢ଼ୀଟେ, କଫି କଲର ଧଡ଼ି ଆଁଚଲ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଡିଜାଇନର ଦେଖୁନ୍, କମ୍ ଦାମିକିଆ ଶାଢ଼ୀ ବୋଲି କିଏ କହି ନା ପାରନ୍। ଦେଖୁନ୍ କେତେ ସୁନ୍ଦର ଦିଶୁଛେ ଦେଖୁନ୍। ଏଟା ଦାମ? ଏଟା ବି ପଡ଼ବା 2800। 2800 ଟଙ୍କା, ଜବରଦସ୍ତ କ୍ୱାଲିଟି, 2800 ଟଙ୍କା। ଯାହାକୁ ଯେନ୍ଟା ପସନ୍ଦ ଲାଗୁଛେ ସ୍କ୍ରିନଶଟ କରି ପଠାଉନ୍। ଆଉ ଉପରେ ଦିଆଥିବା ନମ୍ବର। ଏଟା ଦେଖୁନ୍ ଆଁଚଲ, ଏଟା ବଡି ଦେଖୁନ୍, ରାମା ଗ୍ରୀନ କଲରରେ ବ୍ଲୁ ଧଡ଼ି ଆଁଚଲ। 2700ରେ। 2700 ଟଙ୍କା ମାତ୍ର। ଏଟା ବି ଦେଖୁନ୍ 2800, ମଜୁର ପଙ୍ଖ ଡିଜାଇନ ଟାଇପର ଅଛେ, 3D ଟାଇପର, 2800 ଟଙ୍କା। ତାରପରେ ଦେଖୁନ୍ ଏଟା। ଏଟା 2600। 2600 ଟଙ୍କା। ଏଟା ବି ଦେଖୁନ୍ ଲାଇଟ୍ କଲରରେ ଅଛେ, ନୂଆ ଡିଜାଇନରେ ଅଛେ। ଏଟା ଦେଖୁନ୍ ଆଁଚଲ। ଆଉ ବଡିଟା ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଏଟା ପଡ଼ବା 2800। 2800 ଟଙ୍କା। ଏ ଦେଖୁନ୍, ପୁରା ସବୁ ଲେଟେଷ୍ଟ କଲେକ୍ସନ ଆଜି ହିଁ ସୁଟିଂ କରାହଉଛେ, ଏଟା ଆଜି ହିଁ ଦେଖୁଛନ୍, ଏଟା ସକାଲୁ ମର୍ଣ୍ଣିଂରେ ପୁରା ସୁଟିଂ କରାହଉଛେ। ଆପଣ ମର୍ଣ୍ଣିଂରେ ହିଁ ଭିଡ଼ିଓଟା ଦେଖିବେ, 2-4 ଘଣ୍ଟାର ଖାଲି ଏଡିଟିଂର ଟାଇମ୍ ହେ, ବାକି ଆପଣ ଆଇବେ ବେଲେ ସବୁ କଲେକ୍ସନ ନେଇ ପାରବେ। ଏଟା ଦେଖୁନ୍ ଆଁଚଲ, ଷ୍ଟକର କିଛି ପ୍ରୋବ୍ଲେମ ନାଇଁ, ଆପଣମାନେ ଆସୁନ୍। 2600। 2600 ଟଙ୍କା ଦେଖୁନ୍, ଭିଜିଟ କରି ନେଇ ପାରବେ। ଆର୍ ଟିକେ ଯେନ୍ ଶାଢ଼ୀ ଆପଣଙ୍କୁ ପସନ୍ଦ ଲାଗୁଛେ, ଜଲଦି ବୁକିଂ କରବେ। ଏଇ ଦୁକାନୁ ସାଙ୍ଗେ ସାଙ୍ଗେ ବୁକିଂ ହେଇଯାସି, ସବୁ ଆଉଟ ଅଫ୍ ଷ୍ଟକ୍ ପ୍ରାୟ ହେଇଯାସି। ଦେଖୁନ୍ ଆଁଚଲ ଦେଖୁନ୍, ତାର ବଡି ଦେଖୁନ୍, ଭଲ୍ ଭଲ୍ ଶାଢ଼ୀ ମାନେ ପହଲା ଷ୍ଟକ୍ ସରିଯିବା ଆପଣମାନେ, ସେଥିଲାଗି ବୋଲି ଯେନ୍ଟା। ଏଟା 3000 ଅଛି। 3000 ଟଙ୍କା ଦେଖୁନ୍, କଲର ଦେଖୁନ୍ କେତେ ବଢ଼ିଆ କ୍ୱାଲିଟି, କେତେ ଡିପ୍ ଆଉଛେ। ଏଇଟା ବି ଦେଖୁନ୍ କେତେ ବଡ଼ ଶାଢ଼ୀ ଲେଖା ଦିଶୁଛେ। ଏଇଟା ବି ବଟରଫ୍ଲାଏ ଡିଜାଇନର ଅଛେ। ଏଇଟା ଦେଖୁନ୍, ଏଇଟା ହେଲା ଆଁଚଲ। ଆର୍ ଏଇଟା ତାର ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ। ଏଇଟା 2800ରେ। ଏଇଟା ଦେଖୁନ୍, 2800 ଟଙ୍କାରେ ଏକ ନମ୍ବର କ୍ୱାଲିଟି। ତାରପରେ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ କେତେ ବଢ଼ିଆ କଲର ଦେଖୁନ୍, ବ୍ଲୁ ଧଡ଼ି ଆଁଚଲ, ବେବି ପିଙ୍କ କଲରରେ ଅଛେ। 2600। 2600 ଟଙ୍କା। ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ ଲାଇଟ୍ କଲରରେ ଅଛେ। 2600ରେ। 2600 ଟଙ୍କାରେ ଦେଖୁନ୍, ସୁନ୍ଦର ଲାଗୁଛେ କଲେକ୍ସନଟା। ତାରପରେ ଦେଖୁନ୍, ଏଇଟା ଦେଖୁନ୍ ଆଁଚଲ, ଆଉ ବଡି ଦେଖୁନ୍ ରାମା ଗ୍ରୀନ କଲରରେ କେତେ ବଢ଼ିଆ ହାର୍ଟ ସେପରେ ଅଛେ। 2800। 2800 ଟଙ୍କା, ଧଡ଼ି ବି ବହୁତ ହି ବଢ଼ିଆ ଅଛେ। ଦେଖୁନ୍ ବଜେଟରେ ଦେଖୁନ୍ କେତେ ବଢ଼ିଆ ବଢ଼ିଆ ଶାଢ଼ୀ, କେତେ ବଢ଼ିଆ ବଢ଼ିଆ କଲେକ୍ସନ। ଦେଖୁନ୍ ଆପଣମାନେ ଇ କ୍ୱାଲିଟି ଶାଢ଼ୀ ଏତ୍କି ସାରା ଭେରାଇଟି ଆପଣମାନେ କାଇଁ ଦେଖବାର୍ ଲାଗି ନା ପାନ୍। ଆଉ ସବୁ ଆପଣଙ୍କର ବେଷ୍ଟ କଲର, ବେଷ୍ଟ ଡିଜାଇନରେ ଆଭେଲେବଲ୍ ଅଛେ। ଦେଖୁନ୍, ଦେଖୁନ୍ ଶାଢ଼ୀ ପସନ୍ଦ ଲାଗବା। ଏଇ ଶାଢ଼ୀର ଦାମ? ଇ ଶାଢ଼ୀର ଦାମ ବି 2600। 2600 ଟଙ୍କା ଦେଖୁନ୍, ପୁରା ଶସ୍ତାରୁ ଶସ୍ତା ଦାମରେ ଦେଖୁନ୍, ଏତ୍କି ଶସ୍ତାରେ ଆପଣମାନେ କାହିଁ ଖୁଜୁନ୍, ଇ କ୍ୱାଲିଟିର ଶାଢ଼ୀ କାହିଁ ନା ପାନ୍। ଦେଖୁନ୍, ଏଟା ଆଁଚଲ, ବଡ଼ ଶାଢ଼ୀରେ ଯେନ୍ତା ଆଁଚଲ ଦେସି, ହେନ୍ତା ଆଁଚଲ ଦେଇଛେ। ଆର୍ ଦେଖୁନ୍, ରାମା, କାଣା ଆମର, ବେବି ପିଙ୍କରେ ବ୍ଲୁ ଧଡ଼ି ଆଞ୍ଚଲ। ଏଟା 3200 ପଡ଼ବା। 3200 ଟଙ୍କା ପୁରା ହାଇ କ୍ୱାଲିଟି। 3200 ନାଇଁ, ଏଟା 3000 ପଡ଼ବା। 3000 ଟଙ୍କା ପଡ଼ବା। ତାରପରେ ଦେଖୁନ୍ ଏଟା। Orange colour. ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ପୁରା ନୂଆ ଡିଜାଇନ, ଚକ୍ର ଡିଜାଇନରେ ଅଛେ ଦେଖୁନ୍। 2800ରେ ଅଛି। 2800 ଟଙ୍କାରେ ଆସିଯିବା। ଏଟା ହେଲା ଦେଖୁନ୍, ବଜେଟରେ ଯେନ୍ଟା ଥିଲା, ଆପଣଙ୍କୁ ଖାଲି ଆଇଡିଆ ଦିଆ ହଉଛେ, ଆପଣମାନେ ଭିଜିଟ ଆଉ ବି ଅଛେ, ଆଉ ବି ଶାଢ଼ୀ ମାନେ ଦେଖାମା ବୋଲିକରି। ଇ କଲେକ୍ସନଟା ଏତ୍କି ହିଁ ଦେଖାବା। ତାରପରେ ଦେଖମା ଥାନ, ପେପର ବର୍ଡର ଥାନ। ବ୍ଲାଉଜ ପିସ୍ ବାଲା। ବ୍ଲାଉଜ ପିସ୍ ଥାଇକରି ଦେଖୁନ୍। ଏଟା ଦେଖୁନ୍ ଆଞ୍ଚଲ। ଏଟା ବ୍ଲାଉଜ ପିସ୍ ଅଛି। ବ୍ଲାଉଜ ପିସ୍ ବି ଆସବା ଏଦି। ଏ ପେପର ବର୍ଡର ଥାନରେ ଆପଣଙ୍କୁ ଇନିଆର ଯାହା ଆସବା ସବୁ ବ୍ଲାଉଜ ପିସ୍ ଆସବା, ପଚରାବାର ବି ନା ପଡ଼େ। ଏଟା କେତେ ବଢ଼ିଆ ଲାଗୁଛେ, କେତେ ବଢ଼ିଆ। ଏଟା 3000 ଟଙ୍କା ପଡ଼ସି। 3000 ଟଙ୍କା ପଡ଼ବା। ଦେଖୁନ୍ କେତେ ବଢ଼ିଆ ସୁନ୍ଦର ଲାଗୁଛେ କଲେକ୍ସନଟା। ଏଟାର ଆଉ ଗୁଟେ କଲର ଅଛି। ଆଉ ଗୁଟେ କଲର ଅପସନ ଆଭେଲେବଲ ଅଛେ। ଏଟା ଦେଖୁନ୍, ଏଟା ଫାଇନ୍ କ୍ୱାଲିଟିର ପେପର ବର୍ଡର ଥାନ। ତାଙ୍କରନୁ ଯେନ୍ଟା ଶାଢ଼ୀ ନେବେ, କ୍ୱାଲିଟିରେ କେନ୍ସି ଶାଢ଼ୀରେ କମ୍ପ୍ରୋମାଇଜ କମ୍ପ୍ରୋମାଇଜ ନାଇଁ ହେଇପାରେ। ନାଇଁ ହେଇପାରେ। ଦେଖୁନ୍, ତାଙ୍କର ଦୁକାନେ ଏଟା ସବୁଠୁ ବେଷ୍ଟ ପ୍ରଡକ୍ଟ ଅପସନ, ଆପଣମାନେ ଆଁଖ୍ ମୁଜିକି ତାଙ୍କର ଦୁକାନେ ଅର୍ଡର କରିପାରବେ। ହେତ୍କି ଟ୍ରଷ୍ଟେଡ ସେଲର ଆନ୍, 2-3 ବରଷ ହେଲାନ ତାଙ୍କର ଭିଡିଓ ବନାତେ ଲାଗୁଛୁଁ, ଲେକିନ୍ କମ୍ପ୍ଲେନ୍ ନାଇଁ। ଆପଣମାନେ ଦେଖୁନ୍, ତାଙ୍କର ଦୁକାନୁ ନେଇପାରବେ କେତେ ବଢ଼ିଆ ବଢ଼ିଆ ଶାଢ଼ୀ, କେତେ କମ୍ କମ୍ ଦାମରେ। ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍, ଲାଇଟ୍ କଲର ଅଛେ, ଏଟା ବି ପେପର ବର୍ଡର ଥାନ, ବ୍ଲାଉଜ ପିସ୍ ଆସବା। ଏଟାର ଦାମ? ଏଟା 2500ରେ ଆସବା। 2500। ବ୍ଲାଉଜ ପିସ୍ ଆସବା କି ନା? ଆସବା, ବ୍ଲାଉଜ ପିସ୍ ବି। ବ୍ଲାଉଜ ପିସ୍ ଥାଇକରି ଦେଖୁନ୍ 2500। ସେଥିର୍ ଲାଗି ମତେ ପଚରାବାର ପଡ଼ଲା। ଦେଖୁନ୍, ଏତ୍କି କମ୍ ଦାମରେ କେନ୍ତା ବ୍ଲାଉଜ ପିସ୍ ଆଉଛେ ବୋଲି। ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ବ୍ଲାଉଜ ପିସ୍ ଥାଇକରି ମାତ୍ର 2500। ଏତ୍କି ଶସ୍ତାରେ କାଇଁ ଖୋଜଲେ ବି ଆପଣମାନେ ଏନ୍ତା ଜିନିଷ ନା ପାନ୍। ତାରପରେ ଦେଖୁନ୍, ଟେରାକୋଟା ଡିଜାଇନରେ ଅଛେ, ରାମା ଗ୍ରୀନ କଲର, ବ୍ଲୁ ଧଡ଼ି ଆଞ୍ଚଲ। ଏଟା ଦେଖୁନ୍, ଏଟା ଆଞ୍ଚଲ। ଆର ଏଟା ତାର ବଡି ଦେଖୁନ୍, ବହୁତ ସୁନ୍ଦର ଅଛେ କଲେକ୍ସନଟା। ଏଟା 3000 ଟଙ୍କା। 3000 ଟଙ୍କା ପଡ଼ବା। ତାରପରେ ଦେଖୁନ୍ ଏଟା, ଏଟା ତାର ଆଞ୍ଚଲଟା ଦେଖୁନ୍, ଆର ତାର ବଡି ଦେଖୁନ୍, ବହୁତ ବଢ଼ିଆ ଅଛେ। ଏଟା ବି 2600, ବ୍ଲାଉଜ ପିସ୍ ସାଙ୍ଗେ। ବ୍ଲାଉଜ ପିସ୍ ସାଙ୍ଗେ ଦେଖୁନ୍ 2600 ଟଙ୍କା। ଦେଖୁନ୍, କେତେ ବଢ଼ିଆ ବଢ଼ିଆ କଲର ଅପସନ ବି ଆଭେଲେବଲ ଅଛେ, ଗୁଟେ ନାଇଁ, ଦୁଇ ତିନିଟା କଲର ଅପସନ ଆଭେଲେବଲ ଅଛେ। ଆପଣଙ୍କୁ ଯେନ୍ କଲର ପସନ୍ଦ ଲାଗବା, ଆପଣମାନେ ବୁକିଂ କରୁନ୍, ସ୍କ୍ରିନଶଟ କରି ଟିକ୍ ମାରିକି ପଠାବେ ଯେ ତାଙ୍କୁ ଜାନବାର୍ ଲାଗି ସୁବିଧା ହେବା। ତାରପରେ ଦେଖମା, ଏଟା ଦେଖୁନ୍, ଏଟା ଏଟା ବହୁତ ଦିନ ଶାଢ଼ୀ ଆସଲା। ଅର୍ଡର ଥିଲା ବେଲେ କିଏ କରିଦେଲେ ଯେ ଏବେ ତ ବହୁତ ଦିନ କରିଦେଲେ ତ ନାଇଁ ଥାଇ ତ ଦେଇ ନା ପାରି। ତ ଦେଖୁନ୍, ଯେ ଅର୍ଡର କରିଦେଲେ ଫେରକା ଦେଖୁନ୍, ଆପଣମାନେ ଏଟା ଆସିଗଲାନ ଷ୍ଟକ୍, ଆପଣମାନେ ଫେରକା ଅର୍ଡର କରିପାରବେ। କିଏ ଅର୍ଡର କରିଦେଲେ। ଏଟା 3300 ଟଙ୍କା। 3300 ଟଙ୍କା। ଦେଖୁନ୍ କେତେ ବଢ଼ିଆ ଡିଜାଇନରେ ଅଛେ। ତାରପରେ ଦେଖୁନ୍ ଏଟା, ଏଟା ଦେଖୁନ୍, ଏଟା ହେଲା ନମ୍ବର 1 କ୍ୱାଲିଟି। ଦେଖୁନ୍, ଇ ଡିଜାଇନର ଯାହା ଆସଲେ ବି ପୁରେ ନାଇଁ। ଦେଖୁନ୍, ଏଟା ତାର ଆଞ୍ଚଲ ଦେଖୁନ୍, ସେ ଗଛ ତଲେ ତଲେ ହରିଣ ଡିଜାଇନ ଅଛେ। ଆର ବଡିରେ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। ଏଟା 4000 ଟଙ୍କା ଅଛି। 4000 ଟଙ୍କା, ନମ୍ବର 1 କ୍ୱାଲିଟି, 120 ନମ୍ବର ସୂତାର ବେଷ୍ଟ କ୍ୱାଲିଟି ଶାଢ଼ୀ ଯେନ୍ଟା, ଏଟା ସେ ଶାଢ଼ୀ। ତାରପରେ ଦେଖମା, ଏଟା ଦେଖୁନ୍ ଆଞ୍ଚଲ, ଆର ତାର ବଡିରେ ଦେଖୁନ୍, ବହୁତ ହି ବଢ଼ିଆ ସପ୍ଟା ଡିଜାଇନରେ ଅଛେ। 3300 ଟଙ୍କା ଦେଖୁନ୍, ଆପଣମାନେ ନେଇପାରବେ। ଏବେ କେତେଟା ଧଡ଼ି ବାଲା ଦେଖମା ବ୍ଲାଉଜ ପିସ୍। ଧଡ଼ି ବାଲା ବ୍ଲାଉଜ ପିସ୍ ବାଲା ବି ଦେଖମା। ଏଟା ଦେଖଲେ ପେପର ବର୍ଡର ଥାନ। ଆପଣମାନେ ଯେନ୍ ଯେନ୍ ଶାଢ଼ୀ ପସନ୍ଦ ଲାଗୁଛେ, ରେମଣ୍ଡା ଗାଁ ଲକ୍ଷ୍ମୀ ମେହେର ନାନୀଙ୍କର ଦୁକାନରୁ ଆପଣମାନେ ଅନଲାଇନ ବି ମଗେଇ ପାରବେ କି ତାଙ୍କର ଦୁକାନକେ ବି ଆସିକି ନେଇପାରବେ। ଆମେ ଭିଡିଓର ଆରମ୍ଭରେ ସବୁ ପ୍ରୋସେସ ବତେଇ ଦେଇଛୁ। ଏଟା ଦେଖୁନ୍ ଆଞ୍ଚଲ, ଆର ତାର ବଡିଟା ଦେଖୁନ୍, କେତେ ବଢ଼ିଆ ସାଇନିଂ ଆଉଛେ, କେତେ ବଢ଼ିଆ 3D ଡିଜାଇନରେ ଅଛେ ଦେଖୁନ୍। ଆର କେନ୍ତା ବାନ୍ଧ କାମ ହେଇଛେ। ତାର ଦାମ? ଏଟା ପଡ଼ବା 3700। 3700 ଟଙ୍କା। ଦେଖୁନ୍, କେଡ଼େ ବଡ଼ ଶାଢ଼ୀ 3700 ଟଙ୍କାରେ, କିଛି ନା ହେଲେ ବି 4500, 5000 ବଲବେ ଯେ ଦେଖବା, ହେଲେ 3700ରେ ପୁରା ଆଫୋର୍ଡେବଲ ଅଛେ। ତାରପରେ ଦେଖୁନ୍, ଏଟା ହେଲା ଆଞ୍ଚଲ, ତାର ବଡି ଦେଖୁନ୍, କେତେ ବଢ଼ିଆ। ଏଟା ବି 3700ରେ। ଏଟା ବି 3700। ଦେଖୁନ୍, ମାତ୍ର 3700ରେ ଦେଖୁନ୍, କେତେ ବଢ଼ିଆ ବଢ଼ିଆ ଡିଜାଇନରେ ଦେଖୁନ୍। ଆପଣମାନେ ତାଙ୍କର ଦୁକାନରେ ଯେନ୍ ବଜେଟରେ ଖୁଜବେ, ସେ ବଜେଟର the best quality ଶାଢ଼ୀ ମାନେ ଆଭେଲେବଲ ଅଛେ। ଦେଖୁନ୍, ଡବଲ ବର୍ଡର ଦେଖୁନ୍, କେତେ ବଢ଼ିଆ କଲରଟେ। ଏଟା ଆଫୋର୍ଡେବଲ ପ୍ରାଇସ୍ ଆସବା। ଦେଖୁନ୍, ଏଟା ବ୍ଲାଉଜ ପିସ୍, ଏଟା ତାର ବଡି ଦେଖୁନ୍, ବହୁତ ସୁନ୍ଦର ଅଛେ କଲେକ୍ସନ। ଡବଲ ବର୍ଡର ବ୍ଲାଉଜ ପିସ୍ ଆସବା, 4000 ଟଙ୍କା ପଡ଼ବା। 4000 ଟଙ୍କା। ଦେଖୁନ୍, ବ୍ଲାଉଜ ପିସ୍ ଥାଇକରି ଦେଖୁନ୍, ଆଫୋର୍ଡେବଲ ପ୍ରାଇସରେ ଡବଲ ବର୍ଡର ଯେନ୍ ମାନେ ଖୁଜୁଛନ୍, ତାଙ୍କର ଲାଗି the best collection. ତାରପରେ ଦେଖୁନ୍, ରାମା ଗ୍ରୀନ କଲରରେ ରେଡ୍ ଧଡ଼ି ଆଞ୍ଚଲ, ଟେରାକୋଟା ଡିଜାଇନ ଅଛେ। ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଫିନିସିଂ ଅଛେ, ଏଟା ତାର ବ୍ଲାଉଜ ପିସ୍, ବହୁତ ହି ଫିନିସିଂ ଅଛେ। ତାର ବଡିଟା ଦେଖୁନ୍, ବହୁତ ହି ସୁନ୍ଦର ଲାଗୁଛେ କଲେକ୍ସନଟା। ଏଟା 4300। ଏଟା ଦେଖୁନ୍, 4300 ଟଙ୍କା ମାତ୍ର। ତାରପରେ ଦେଖୁନ୍, ଏଟା ଲାଇଟ୍ କଲରରେ ଅଛେ, ରେଡ୍ କଲର ଧଡ଼ି ଆଞ୍ଚଲ। ଏଟା ଦେଖୁନ୍, ଏଟା ଆଞ୍ଚଲ, ଏଟା ତାର ବ୍ଲାଉଜ ପିସ୍, ଏଟା ତାର ବଡିଟା ଦେଖୁନ୍, ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା ବି। 3500ରେ ଆସବା। 3500 ଟଙ୍କା। ଦେଖୁନ୍, ବ୍ଲାଉଜ ପିସ୍ ଥାଇକରି କେତେ ବଡ଼ ଡିଜାଇନ, ମାତ୍ର 3500 ଟଙ୍କା। ତାରପରେ ଦେଖୁନ୍ ଏଟା, ଇ କଲରଟା ତ ବହୁତ ହି ମୁସ୍କିଲରେ ଦେଖବାରେ ମିଲସି। ଦେଖୁନ୍, ଏଟା ଦେଖୁନ୍ ଆଞ୍ଚଲ। କେନ୍ତା କଲର କମ୍ବିନେସନ ହେଇଛେ। ଆର କଲର କମ୍ବିନେସନ ପୁରା ମିଶି ଯାଉଛେ। ଆର ବଡି ଦେଖୁନ୍, ମେଜେଣ୍ଡା କଲର ଅଛେ। ଫିନିସିଂ ବି ବହୁତ ବଢ଼ିଆ। ଯେତ୍କି ପିସ୍ ଆସବା ସାଙ୍ଗେ ସାଙ୍ଗେ ସରି ଯାସି। ଦେଖୁନ୍। 4800। 4800 ଟଙ୍କା, ନମ୍ବର 1 କ୍ୱାଲିଟି ଶାଢ଼ୀ। ତାରପରେ ଦେଖୁନ୍, ଏଟା ବି ଗୁଟେ 3D ଡିଜାଇନରେ ଅଛେ, 3D ପ୍ୟାଟର୍ନରେ। ଏଟା ଧଡ଼ି ବି ଦେଖୁନ୍, ଟିକେ ଅଲଗା ଲାଗୁଛେ। ଏଟା ଦେଖୁନ୍ ଆଞ୍ଚଲ। ଆର ତାର ବଡିଟା ପାଟ ଧଡ଼ିରେ ଅଛେ, ଆର କେତେ ବଢ଼ିଆ ଇନୁ ଯେନ୍ ଡିଜାଇନଟା ଅଛେ, ସେଥିର୍ ଲାଗି ଆଉ ବଢ଼ିଆ ଦିଶୁଛେ, ସୁନ୍ଦର ଦିଶୁଛେ କଲେକ୍ସନଟା। ଏଟାର ଦାମ? 5.5। 5500 ଟଙ୍କାରେ ଦେଖୁନ୍, ଯେନ୍ ମାନେ ବି ମଗାବେ। ପୁରା ଅଫିସିଆଲ ପ୍ୟାଟର୍ନ ଟାଇପ୍। ଅଫିସିଆଲ ପ୍ୟାଟର୍ନ ହିଁ ଜଣା ପଡ଼ି ଯାଉଛେ, ଅଲଗା ହିଁ ଆସୁଛି ତାର ଲୁକିଂଟା। ତାରପରେ ଦେଖମା, ମାନେ ମୟୂର ଡିଜାଇନରେ ଅଛେ। ଏଟା ଦେଖୁନ୍ ଆଁଚଲ, ଏଟା ତାର ବ୍ଲାଉଜ ପିସ୍, ଏଟା ତାର ବଡିରେ ଦେଖୁନ୍। 4800। ଏଇଟା ଦେଖୁନ୍, 4800 ଟଙ୍କାରେ ଦେଖୁନ୍, କେତେ ବଢ଼ିଆ ମୟୂର ଡିଜାଇନର ଶାଢ଼ୀ। ବହୁତ ହି ଚଲଲା ଶାଢ଼ୀ ଏଟା, ସବୁବେଲେ ଯେନ୍ ସିଜନ ଯେନ୍ ଟାଇମରେ ଆସିଲେ ବି ପହଲା ସର୍ସି ଶାଢ଼ୀ। ଏଇଟା ବି ଦେଖୁନ୍, ଆଉ ଗୁଟେ ପେରେ ପେରେ ମଡେଲରେ ଅଛେ। ଧଡ଼ି ଇଏରେ ଅଛେ। ଧଡ଼ି ବି ଧଡ଼ି କମ୍ ଅଛେ। ଏଇଟା ଦେଖୁନ୍, ଆଁଚଲ ବି ୟୁନିକ୍ ଡିଜାଇନ ଅଛେ। ଆଉ ବଡି ଦେଖୁନ୍, ଧଡ଼ି କମ୍ ଅଛେ। ଆଉ ପେରେ ପେରେ ମଡେଲରେ ଅଛେ, ବହୁତ ସୁନ୍ଦର ଲାଗୁଛେ କଲେକ୍ସନଟା। ଏଟାର ଦାମ? 5500। 5500 ଟଙ୍କା ଦେଖୁନ୍, ପୁରା ବଜେଟ୍ ଫ୍ରେଣ୍ଡଲି ଶାଢ଼ୀ। ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ଅଛେ। ତାରପରେ ଦେଖମା ଟିକେ ତାର ଅପର ରେଞ୍ଜ। ହଁ। ତାରପରେ ଦେଖମା। ଡବଲ ବର୍ଡର କେତେଟା। ଡବଲ ବର୍ଡର ଦେଖମା। ଡବଲ ବର୍ଡର ଶାଢ଼ୀ ଯେନ୍ କ୍ୱାଲିଟିର ମିଲସି, ତାକରନୁ ଆପଣମାନେ ଖୋଜୁଥିବେ। ଦେଖୁନ୍, କେନ୍ କ୍ୱାଲିଟିର ଡବଲ ବର୍ଡର ଦେଖୁନ୍, ଏକ ସେ ଏକ ଡିଜାଇନ, ଏକ ସେ ଏକ କଲର ଦେଖୁନ୍, the best quality double border. ଆପଣମାନେ ଯଦି ନେବାର୍ ଲାଗି ଚାହୁଁଛନ୍, ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ସ୍କ୍ରିନସଟ୍ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନସଟ୍ ପଠେଇକରି ଆପଣମାନେ ଅର୍ଡର କରୁନ୍। ଆପଣଙ୍କୁ ପୁରା ଡିଟେଲ ଦେଇ ଦିଆହେବା। ଆପଣମାନେ ପୁରା ହୋଲସେଲ ଦାମରେ ଡବଲ ବର୍ଡର ମାନେ ନେଇ ପାରବେ। ବହୁତ ସାରା ଡବଲ ବର୍ଡର ଅଛେ, ଲେକିନ୍ ସବୁ କଲେକ୍ସନ ଦେଖା ନାଇଁ, ଖାଲି ଆଇଡିଆ ଦିଆ ହଉଛେ। ଆପଣମାନେ ଭିଜିଟ କଲେ ସବୁ କଲେକ୍ସନ ଦେଖି ପାରବେ। ତାରପରେ ଦେଖ, ଚଉଡ଼ା ବର୍ଡର ଷ୍ଟାର୍ଟ ହେଲା। ଦେଖୁନ୍, ଚଉଡ଼ା ବର୍ଡର ଇହାନି ଯାହା ଆସଲେ ବି ପୂର୍ବା ହେତ୍କି ଡିମାଣ୍ଡ ଅଛେ ଚଉଡ଼ା ବର୍ଡର। ଏଟା ଦେଖୁନ୍ ଆଁଚଲ। ଇତି ବି ବ୍ଲାଉଜ ପିସ୍। ଇତି, ଏତାର ବଡି, ଇତି ବି ବ୍ଲାଉଜ ପିସ୍ ଆସବା। ଦେଖୁନ୍ କେତେ ବଢ଼ିଆ ଲାଗୁଛେ, ଚଉଡ଼ା ବର୍ଡର, ପୁରା ଫାଇନ୍ କ୍ୱାଲିଟି, କେନ୍ତା ଡିଜାଇନରେ ଅଛେ। 7000 ଟଙ୍କା ପଡ଼ବା। ଏଟା ଦେଖୁନ୍, 7000 ଟଙ୍କାରେ ଦେଖୁନ୍, ହାଇ କ୍ୱାଲିଟିର। ଏଟା ଦେଖୁନ୍, କୋଣାର୍କ ମନ୍ଦିରର ବି ସିଙ୍ଗଲ ଧଡ଼ିରେ ଅଛେ, ଲାଇଟ୍ କଲରରେ ଅଛେ। ଦେଖୁନ୍, ଏଟା ଦେଖୁନ୍ ଆଁଚଲ, ଏଟା ହେଲା ତାର ବ୍ଲାଉଜ ପିସ୍। ଧଡ଼ି କେତେ ଫାଇନ୍ ଆଉ ଫିନିସିଂ ଅଛେ ଦେଖୁନ୍। କେତେ ଫାଇନ୍ ଆଉ କେତେ ଫିନିସିଂ ଅଛେ ଦେଖୁନ୍, ପୁରା ନୂଆ ଡିଜାଇନର ଧଡ଼ି। ଆଉ ଏଇ ଧଡ଼ି ମାନେ ଇହାନି ବହୁତ ଡିମାଣ୍ଡ ଚାଲିଛେ। 7.5। 7500 ଟଙ୍କା। ତାର ଅରେଞ୍ଜ କଲରଟେ ବି ଅଛି। ଲାଇଟ୍ କଲର ଦେଖଲା, ଏଟା ଦେଖୁନ୍ ଅରେଞ୍ଜ କଲର। ଯାହାକୁ ଯେନ୍ କଲର ପସନ୍ଦ ଲାଗବା, ହେ ଗୁଟେ ରେଟ୍ ସ୍କ୍ରିନସଟ୍ କରୁନ୍ ଆଉ ଉପରେ ଦେଇଥିବା ନମ୍ବର ସ୍କ୍ରିନସଟ୍ ପଠେଇକରି ଆପଣମାନେ ଅର୍ଡର କରୁନ୍। ତାରପରେ ଦେଖୁନ୍, ଛଅ ଧଡ଼ିରେ ଅଛେ, ତଲେ ଛୋଟ ଛୋଟ ଧଡ଼ି, ଉପରେ ଛୋଟ ଛୋଟ ଧଡ଼ି, ତାରପରେ ମଝିନୁ ଦେଖୁନ୍ ଦୁଇ ଧଡ଼ି ଅଲଗା ଅଛେ। ଦେଖୁନ୍ ଆଁଚଲ। ଆଁଚଲ କେତେ ଫିନିସିଂ ହେଇଛେ। ପୁରା ନୂଆ ଟାଇପର ଆଁଚଲ ଲାଗୁଛେ। ଆଉ ବଡି ଦେଖୁନ୍, ପୁରା କୁଟି କୁଟିରେ କାମ ହେଇଛେ। ଏଟା ବି ସେ ଛଅ ଧଡ଼ି ହେ, ଲେକିନ୍ ଏଟା ହଉଛେ premium quality. Premium quality. Box ପ୍ୟାଟର୍ନରେ ବି ଅଛେ। ଆଉ ହେଭି କାମ ହେଇଛେ। ଏଟା ମାତ୍ର 8000 ଟଙ୍କା ପଡ଼ବା। 8000 ଟଙ୍କା ପଡ଼ବା। ଆର୍ ଯେନ୍ ଯେନ୍ ଶାଢ଼ୀ ଆମେ ସ୍ପିଡରେ ଦେଖେଇ ଦଉଛୁ, ତାର ପୁରା ଫଟୋ ମାଗଲେ ବି ଆପଣଙ୍କୁ ଫଟୋ ଦିଆ ହେବା, ପୁରା ଦିଆ ହେବା। ସାଙ୍ଗେ ସାଙ୍ଗେ ଫଟୋ ଦିଆ ହେସି। ଏଟା ଦେଖୁନ୍, ଡବଲ ବର୍ଡରର ନ୍ୟୁ ଭେରାଇଟି। ନ୍ୟୁ ଭେରାଇଟି ଆର୍ ପ୍ରିମିୟମ କ୍ୱାଲିଟି ଡବଲ ବର୍ଡର, ଯେନ୍ଟା ନମ୍ବର 1 କ୍ୱାଲିଟି। ଦେଖୁନ୍, ଏଟା ହେଲା ଆଁଚଲ। ଆର୍ ବଡି ଦେଖୁନ୍, କେତେ ବଢ଼ିଆ ଦିଶୁଛେ, କେତେ ହେଭି କାମ ହେଇଛେ ଦେଖୁନ୍ ଡବଲ ବର୍ଡରର। ଆପଣମାନେ ନେଇ ପାରବେ କଲେକ୍ସନଟା, ଯାହାକୁ ବି ପସନ୍ଦ ଲାଗୁଛେ ସ୍କ୍ରିନସଟ୍ ପଠଉନ୍। 7500 ପଡ଼ବା। 7500 ଟଙ୍କା ପଡ଼ବା। ଦେଖୁନ୍, ଏତ୍କି ବଢ଼ିଆ ବଢ଼ିଆ ଡବଲ ବର୍ଡର, ଏତ୍ତା କ୍ୱାଲିଟି ବାଲା ଡବଲ ବର୍ଡର ମାନେ ତାକର ଦୁକାନରେ ମିଲି ଯାଉଛେ, ଯେନ୍ଟା କି ଆପଣମାନେ ସୋରୁମ୍ ନୁ ଖୁଜଲେ ବି ମୁସ୍କିଲ ହେ କଲେକ୍ସନ ମାନେ ଦେଖବାର୍ ଲାଗି। ତାରପରେ ଦେଖୁନ୍, ଏଟା ଡବଲ ସପ୍ତା। ଆମର ରେମୁଣ୍ଡା ଗାଁରେ ଏନ୍ତା ଶାଢ଼ୀ ମାନେ ଏନ୍ତା କ୍ୱାଲିଟି, ଏନ୍ତା ପ୍ରାଇସରେ ବି ମିଲୁଛେ। ଦେଖୁନ୍, ଆପଣମାନେ ଯେନ୍ଟା ବଡ଼ ବଡ଼ ସୋରୁମ୍ ମାନକୁ ଖୁଜଲେ ବି କଲେକ୍ସନ ମାନେ ମୁସ୍କିଲ ହେ। ଦେଖୁନ୍, ଫିନିସିଂ ଟିକେ ଦେଖୁନ୍, ଆପଣଙ୍କର ମୋବାଇଲରେ ଜଣା ଯାଉଥିବା ନା କଲର କ୍ୱାଲିଟି କେତେ ବଢ଼ିଆ ଦିଶୁଛେ ଦେଖୁନ୍ ଶାଢ଼ୀଟା। ଏଟା ଦେଖୁନ୍, ସପ୍ତା ବାଲା ଶାଢ଼ୀ, ଡବଲ ବର୍ଡର ବାଲା ସପ୍ତା, ୟୁନିକ୍ ସପ୍ତାରେ ଅଛେ। ଆଁଚଲ। ଆଁଚଲ ବି ବହୁତ ହି କ୍ୱାଲିଟି। ଆଉ ବଡିଟା ବି ଦେଖୁନ୍, ବହୁତ ହି କ୍ୱାଲିଟି ଲାଗୁଛେ। ଦେଖୁନ୍ ନା, ଭିତରେ ଯେନ୍ କାମ ହେଇଛେ, ଆଉ ସୁନ୍ଦର ଦିଶୁଛେ। ସବୁ ନୂଆ ନୂଆ ଫ୍ରେଶ କଲେକ୍ସନ ଆସିଯାଇଛେ, ଆର୍ ରେଟ୍ ମାନେ ବହୁତ ଶସ୍ତା ପଡୁଛେ। ଆପଣମାନେ ଭିଜିଟ କରୁନ୍ ତାଙ୍କର ଦୁକାନକେ, କଲେକ୍ସନ ମାନେ ନେଇକରି ଯିବେ, ଆପଣଙ୍କୁ ପୁରା ପୋଷାବା, ହେତ୍କି ଶସ୍ତା ରେଟ୍ ଆପଣମାନେ ନେଇକରି ଯିବେ। ଇହାନି ବେଷ୍ଟ ଟାଇମ୍ ଏ ସମ୍ବଲପୁରୀ ଶାଢ଼ୀ ଘିନବାର୍ ଲାଗି। ଦେଖିଲେ ଆଁଚଲ, ଆଉ ବଡିଟା ଦେଖୁନ୍, ଛଅ ଧଡ଼ି ବାଲା ସିଙ୍ଗଲ ସପ୍ତା ଶାଢ଼ୀ, ପ୍ରିମିୟମ କ୍ୱାଲିଟି ଶାଢ଼ୀ, ପୁରା ଦେଖୁନ୍ ସାର୍ ପସନ୍ଦ ଲାଗବା ଏନ୍ତା ଶାଢ଼ୀ। ମାତ୍ର 6700ରେ। 6700ରେ? 6700ରେ। ମୁଇଁ 7200 କି 7500 କହେବେ କେଁ ବୋଲେ ଦେଖୁନ୍, 6700ରେ ଯଦି ଏନ୍ତା ଶାଢ଼ୀ ଯଦି ମିଲବା ବେଲେ, ବାକି ସବୁ ଶାଢ଼ୀ ମାନେ କମ୍ପେୟାର କରୁନ୍ କେତେ ଶସ୍ତାରେ ମିଲୁଥିବା। ସେଥିଲାଗି ବୋଲି କହୁଛେଁ, ବେଷ୍ଟ ଦୁକାନେ ଆପଣମାନେ ଆସିକରି ଶାଢ଼ୀ ମାନେ ନେଇକରି ଯାଉନ୍। ତାରପରେ ଦେଖୁନ୍, ଏଟା ଡବଲ ସପ୍ତା ଅଛେ। ଏଟା ଦେଖୁନ୍ ଆଁଚଲ, ଛଅ ଧଡ଼ିରେ ଅଛେ। ଆଉ ବଡି ଦେଖୁନ୍, ଗମଲା ଡିଜାଇନ ଅଛେ, ପୁରା ପ୍ରିମିୟମ ଦିଶୁଛେ ଏଟା ଶାଢ଼ୀଟା ବି, ଏଟା ବି। ବ୍ଲାଉଜରେ ୱାର୍କ ଅଛେ କି କାଣା ଦେଖୁନ୍। ଏଟା ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ନାଇଁ ନା, ଏଟା ପ୍ଲେନ୍ ବ୍ଲାଉଜ ପିସ୍ ଅଛେ, ଆପଣମାନେ ନେଇ ପାରବେ। ପୁରା ମ୍ୟାଚିଂ ହଉଛେ କଲର କମ୍ବିନେସନଟା, ବଢ଼ିଆ ଲାଗୁଛେ। ଆପଣମାନେ ଯେନ୍ ମାନଙ୍କୁ ପସନ୍ଦ ଲାଗୁଛେ, ଫଟୋ ପଠଉନ୍ ଆଉ ଅର୍ଡର କରୁନ୍। ତାରପରେ ଦେଖୁନ୍, ଡବଲ ସପ୍ତା ଗୁଟେ ଲହରିଆ ସପ୍ତା, ବଢ଼ିଆ ଦିନ ବାଦ ଗୁଟେ ଲହରିଆ ସପ୍ତା ଦେଖବାର୍ କେ ମିଲଲା। ଆର୍ ତାର ତଲେ ଚେସ୍ପଟି ସପ୍ତା ଅଛେ। ଆଁଚଲ ବି ଦେଖୁନ୍ କିଛି ଏନ୍ତା ପ୍ରକାରରେ ଅଛେ। ଆର୍ ବଡି ଦେଖୁନ୍। ପିଙ୍କରେ ଅଛେ। ବେବି ପିଙ୍କ ଆର୍ ଗ୍ରୀନରେ ଅଛେ। ବେବି ପିଙ୍କ ଅଛେ ଆର୍ ଗ୍ରୀନ ଧଡ଼ି ଆଁଚଲ, ବହୁତ ସୁନ୍ଦର ଦିଶୁଛେ କଲେକ୍ସନଟା। ଆପଣମାନେ ଏଟା ଯେନ୍ ଏଟା ମାତ୍ର ପଡ଼ବା 7700ରେ। ଦେଖୁନ୍, ଡବଲ ସପ୍ତା 7700 ଟଙ୍କା ଦେଖୁନ୍, ପୁରା ବହୁତ ଶସ୍ତା ଅଛେ କଲେକ୍ସନଟା। ତାରପରେ ଦେଖମା ତାଙ୍କର ଯେନ୍ ଆପଣମାନେ ଷ୍ଟାର ସପ୍ତା ପହଲା ଦେଖିଥିଲେ, ତାଙ୍କର ନୁ ଏଟା ଆସିଗଲାନ ଫେର୍ ଦେଖୁନ୍ କଲେକ୍ସନ ସିଙ୍ଗଲ ଷ୍ଟାର ସପ୍ତା ଯେନ୍ତି ପାଇବେ। ଆଞ୍ଚଲରେ ବି ଷ୍ଟାର ସପ୍ଟା, ବ୍ଲାଉଜ ପିସ୍ ୱାର୍କରେ ବି ଷ୍ଟାର ସପ୍ଟା। ଇଟା ହେଲା ନମ୍ବର 1 କ୍ୱାଲିଟିର ଷ୍ଟାର ସପ୍ଟା, ଯେନ କି ତାର ମାନେ original quality, pure quality, fine କ୍ୱାଲିଟିର ମିଲି ଯାସି। ଆଉ ବଜେଟ୍ରେ ବି ପୁରା ଏକ ନମ୍ବର ବଜେଟ୍ରେ ମିଲି ଯାସି। ଆପଣମାନେ କଲ୍ କରିକି ପଚରି ପାରବେ କି ଫଟୋ ପଠେଇକି ପଚରି ପାରବେ। ଏଇଟା ଦେଖୁନ୍, ଆଉ ଗୁଟେ ତାର କଲର ଅପସନ୍, ସିଙ୍ଗଲ ଷ୍ଟାର ସପ୍ଟା। କେତେଟା ଷ୍ଟାର ସପ୍ଟା ଦେଖୁନ୍, ଆଜିକା ହ୍ୟାଙ୍ଗିଂ କରା ହଉଛେ। ଦେଖୁନ୍, ଆପଣଙ୍କୁ ଏହା ଦେଖେଇ ଦଉଛେ। ଏଇଟା ଦେଖୁନ୍, ଡବଲ ଷ୍ଟାର। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ସ୍କ୍ରିନଶଟ କରୁନ୍, ଆପଣଙ୍କୁ ପୁରା ଡିଟେଲ ଦିଆ ହେବା। ଦେଖୁନ୍ କେତେ ସୁନ୍ଦର ଯେ ଷ୍ଟାର ସପ୍ଟାର ଗୁଦାମ ଘର ଇଟା। ଇନ ଯେନ୍ ଷ୍ଟାର ସପ୍ଟା ମିଲବା, ଆପଣମାନେ ଖୁଜଲେ ବି କାହିଁ ଇ କ୍ୱାଲିଟିର ଏଇଟା ଦାମରେ ଆପଣମାନେ ନା ପାନ୍। ନମ୍ବର 1 କ୍ୱାଲିଟି ଭାଇରାଲ ଷ୍ଟାର ସପ୍ଟା। ତ ଦେଖୁନ୍, କଲେକ୍ସନ ତ ତାକରନୁ କେତନି କେତେ ଅଛେ, ହେଲେ ଆମେ ସବୁ କଲେକ୍ସନ ଦେଖେଇ ନା ପାରୁ, କାଁ କରି ବେଲେ ଇହାନି ଆମର ପାଟ ଶାଢ଼ୀ ବି ଆଭେଲେବଲ ଅଛେ। ଶାଢ଼ୀ ଆଭେଲେବଲ ଅଛେ, ଲେକିନ୍ ଭିଡିଓ ଜହ ଲମ୍ବା କଲେ ଇହାନି ଭିଡିଓ ପୋଷ୍ଟ କରବାଟା ଆମକୁ ପସିବଲ ହିଁ ନାଇଁ। କାଏଁ ବେଲେ ଇହାନି ହିଁ ଭିଡିଓ ବନଉଛୁ, ଇହାନି ହିଁ ଆମେ ପୋଷ୍ଟ କରବାର ଅଛେ, ସେଥିର୍ ବେଲେ ଆମେ କମ୍ ସମୟରେ ବେଶୀ ଶାଢ଼ୀ ଦେଖେଇ ଦେଇଛୁ। ଆପଣମାନେ ଯଦି ଆଉ ବି ଶାଢ଼ୀ ଦେଖି ନେବାର ଅଛେ ବେଲେ ତାଙ୍କର ଦୁକାନକେ ଭିଜିଟ କରୁନ୍, କି ନା ତ ଆପଣମାନଙ୍କୁ ଯେନ୍ ଟାଇପର ଦରକାର, ଆପଣମାନେ ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆହେଇଛି, ସେ ହ୍ୱାଟ୍ସଆପ୍ ନମ୍ବରକେ ପଚରାଲେ ବି ଆପଣଙ୍କୁ ପୁରା ଡିଟେଲ ଦେଇ ଦିଆହେବା। ଆଉ ବି ଶାଢ଼ୀ ମାନଙ୍କର କଲେକ୍ସନ ଯେନ୍ ଟାଇପର ଦେଖା ନାହିଁ। ଏବେ ଆମେ ଆଉ ଗୁଟେ ଟ୍ରାଏ କରୁଛୁ, ପୁରା ତ କନଫର୍ମ ନାଇଁ କି ଯେନ୍ ଫଟୋ ଟିକେ ଦେଇ ନାଇଁ ହଉତେ, ଫଟୋ ଦେବାର ଲାଗି ଚେଷ୍ଟା କର୍ମା। ହଁ। କାଏଁ ଏଥିର୍ ଲାଗି ବେଶୀ ରସ୍ ଟାଇମ୍ ଟିକେ ଥିଲା। ସେଥିର୍ ଦେଖୁନ୍, ଇହା ଯେନ୍ ଆପଣମାନେ ଫଟୋ ବି ଆରାମସେ ମାଗବେ, ସବୁ ଫଟୋର ଡିଟେଲ ବି ଦେଇ ଦିଆହେବା। ଆଉ ଏଥିର୍ ପ୍ରୋସେସ ତ ଫେର୍ କହି ଦଉଛେ, ଯେନ୍ ଶାଢ଼ୀ ବି ଆପଣଙ୍କୁ ପସନ୍ଦ ଲାଗଲା, ସ୍କ୍ରିନଶଟ କରୁନ୍, ଉପରେ ଦିଆଥିବା ନମ୍ବର ସ୍କ୍ରିନଶଟ ପଠେଇକରି ଆପଣମାନେ ଆଡ୍ରେସ ପେମେଣ୍ଟ ଦେଇକରି ଆପଣ ଅନଲାଇନ ବି ମଗେଇ ପାରବେ। ଆଉ ଯେନ୍ ମାନେ ତ ଦୁକାନକେ ଆଇବେ, ଆଉ ବି ବହୁତ ବଢ଼ିଆ ନିଆ ନିଆ ବାଛି ବାଛି ନେଇ ପାରବେ। ଆଉ ଦୁକାନର ରାସ୍ତା ବି ବତେଇ ଦେଉଛୁ। ସବୁବେଲେ ହେଥିର୍ ଲାଗି ରିକ୍ୱେଷ୍ଟ କରୁଛେ ସମସ୍ତଙ୍କୁ, ଆପଣ ନିଜେ ଆସିକରି ଜାନୁନ୍ ଯେ ଶାଢ଼ୀର କ୍ୱାଲିଟି କାଣା ଅଛେ, କପଡ଼ା ସୂତାର କ୍ୱାଲିଟି କାଣା ଫିଲ୍ କରିକରି ନେଇ ପାରବେ। ଜାନି ପାରବେ। ତ ଆମେ ତ 100% ଗ୍ୟାରେଣ୍ଟି ଆପଣଙ୍କୁ ଦଉଛୁ କି ଆମର ତାମାନେ ପ୍ରିମିୟମ କ୍ୱାଲିଟି ସବୁ ଫିନିସିଂ ହେ। ହଁ। ଆଉ ଆପଣମାନଙ୍କୁ ସେଥିର୍ ଲାଗି କୁହାହଉଛେ, ପାଖେ ଆଖେ ଆସୁନ୍, ପାଖେ ଆଖେ ଅଛନ୍ ବେଲେ ଆସୁନ୍, ଧୁରିଆନୁ ବି ଯେନ୍ ମାନେ ଅଛନ୍, ବିହା ଘରିଆ କି ଏନ୍ତା ବଡୁ ଘରିଆ ଦରକାର ବେଲେ ବେଷ୍ଟ ଦୁକାନ ଆପଣମାନେ ଆସୁନ୍, ଆପଣଙ୍କୁ ପୁରା ପୋଷାବା, ହେତ୍କି ବଢ଼ିଆ କ୍ୱାଲିଟି ବାଲା ଦୁକାନ ହେ। ଆଉ ଭିଡିଓର ଷ୍ଟାର୍ଟିଂରେ ପ୍ରୋସେସ ପୁରା ବତେଇ ଦେଇଛୁ, ରାସ୍ତାଘାଟ ବି ଦେଖେଇ ଦେଇଛୁ, କେନ୍ତେ ଆସବେ, କାଣା ଆସବେ ଯେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍। ତ ଏ ଭିଡିଓ ଏଣ୍ଡ କର୍ମା, ଫେର୍ ନେକ୍ସଟ ଭିଡିଓ। ଜୟ ମା ସମଲେଇ।